ଜେନା ଗୋ ମାମୁଁ ଗୋ, ପିଲାରେ, ତୁଇ ମୋର୍ ବହୁକେ ଦେଖିଛୁ କାଁ ବୋଲୁଛେ? ତମର ବହୁ? ହଏ, ହଏ। ତମର ବହୁ ତ ତମର ବହୁ, ସେଟା ବି ନାଇଁ ଦେଖି। କାଣା ଦେଖି? ତାର ଆଧାର କାର୍ଡ। ମୁଇଁ ଯାଇଥିଲି, ଝାଡ଼ା ଯାଇଥିଲି। ନା, ହଗି ପକଉଛୁ ଏବେ। ହଏ। ଚୁନା ଝାଡ଼ା ଯାଇଛେ। ଏ ଭଗବାନ। ଯେ ମାମୁଁ ଗୋ, ମା ତୁମେ ସତରେ ଦେଖି କାଇଁ କରି ବୋଲୁଛେ? କାଇଁ ବୋଲେ ବୋଲୁଛେ? ହଏ, ହଏ, ହଏ। ଏ ଯାଉଛେ ମା। ଲାଟ୍ରିନ୍ ଆଡ଼େ ତ ଯାଉଥିଲେ। ହେନ୍ତା କାଁ? ହେ ମାମୁଁ ଗୋ, ହଏ ଗୋ ମାମୁଁ ଗୋ ମୋର। ଏ ମତେ ଲାଗୁଛେ ଡର। ହଏ ଗୋ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର। ଆର୍ କହ କହ ମାମୁଁ ମୋର, କହ କହ ମାମୁଁ ମୋର, ଏ ଛିନା ହୋଇଛେ ଘର। ହେ ମାମୁଁ ଗୋ, ହଏ ଗୋ ମାମୁଁ ଗୋ ମୋର, ଏ ମତେ ଲାଗୁଛେ ଡର। ହଏ ଗୋ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର। ହଏ ଗୋ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର। କହ କହ ମାମୁଁ ମୋର, କହ କହ ମାମୁଁ ମୋର, ଚିହ୍ନା ହୋଇଛେ ଘର। କହ କହ ମାମୁଁ ମୋର, କହ କହ ମାମୁଁ ମୋର, ଚିହ୍ନା ହୋଇଛେ ଘର। ହେ ମାମୁଁ ଗୋ, ଆର୍ ଦାଦା ମତେ କହି ଯାଇଛେ, ମୋର୍ କଥା ଗୋ ନାଇଁ ମାନୁଛେ। ହେ ଦାଦା ମତେ କହି ଯାଇଛେ, ମୋର୍ କଥା ଗୋ ନାଇଁ ମାନୁଛେ। ଦାଦା ମତେ କହି ଯାଇଛେ, ମୋର୍ କଥା ଗୋ ନାଇଁ ମାନୁଛେ। ନୁରି ନୁରି ମଲିକେ ଖୁଜି ଖୁଜି ମଲି, ଖୁଜି ଖୁଜି ମଲିକେ ନୁରି ନୁରି ମଲି, ବୁଲୁଛେ ବହୁ ଘରକେ ଘର। ଏ ମାମୁଁ ଗୋ ମୋର, ଏ ମତେ ଲାଗୁଛେ ଡର। ହଏ ଗୋ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର। ହଏ ଗୋ ମାମୁଁ ଗୋ ମୋର, ଲାଗୁଛେ ଡର, କାହିଁ ଗଲା ବହୁ ମୋର। କହ କହ ମାମୁଁ ମୋର, କହ କହ ମାମୁଁ ମୋର, ଚିହ୍ନା ହୋଇଛେ ଘର। କହ କହ ମାମୁଁ ମୋର, କହ କହ ମାମୁଁ ମୋର, ଚିହ୍ନା ହୋଇଛେ ଘର। ସତନି ଦେଖି। କେଲ କାଇଁ ଅଛି ଭାଇ ଖାଇ ବିଞ୍ଚଣା ଟହେରାଣି। ଏତ୍କି ନିନ ରାତିଛି ଗୋ ମାମୁଁ। କିଏ ଜାଣିଛ ମା? ମହାନ ଚୁନ୍ନି ହେଲା ଏବେ। ହଏ। ମାମୁଁ ଗୋ, ସତନି ଦେଖି। ଆସ, ଡାକ ଦେମା, ଆସ। ଚାଲ, ଚାଲ। ଜେନାଲୋ ବହୁ ଲୋ ବହୁ। ହେଟା ନୁହେଁ ବହୁ, ନୁହେଁ ତା। କାଁ ସେ ବହୁ? ବହୁ। ହଁ, ଏଟା ବିଡ଼ି ପିଉଛେ। ଜେନାଲୋ ବହୁ ଲୋ ବହୁ। ବହୁ ଲୋ ବହୁ। କାଁ ହେଲା ଲୋ, ବମଲାଉଛ ଯେ? କାଁ ଯାଇଥିଲ ଲୋ? କାଇଁ ଯିମି, ଘରେ ତ ଥିଲି। ହେଁ? ସତ୍ କଥା କହୁଛ? ହଏ ଲୋ। ଆର୍ କେନ୍ତା ସେ ମୁଇଁ ପରାକେ ପରା, ଗଲିକେ ଗଲି, କୁଲିକେ କୁଲି, ବୁଲି ଆଲି, କାହିଁ ଦେଖା ନି ପାଇଲି। ଲାଷ୍ଟକେ ଆମର୍ ସେ ଧୋବା ଘରର୍ ଉପରି ଥିରେ ବି ଦେଖି ନି ପାଇଲି। ପରାକେ ପରା, ଗଲିକେ ଗଲି ଖୁଜି ଯିବ ଯେ ପାଇବ କାଁ? ମୁଇଁ ତ ଘରେ ଥିଲି। କେନେ ଥିଲି ଜାନିଛ? କେନେ ଥିଲ? ସେ କିଚେନ ରୁମରେ ଥିଲି। ଆଗୋ ମାମୁଁ, ସେ ଚିକେନ ରୁମେ ପରେ ଥିଲେ। ଚିକେନ ରୁମ ନାଇଁ, କିଚେନ ରୁମ ମାନେ ରନ୍ଧା ଘରେ ମୁଇଁ ରନ୍ଧା ବଢା କରୁଥିଲି। ଓହୋ, ଆର୍ କେନ୍ତା ଯେ ମୁଇଁ ଘରକେ ଯାଇ ନାଇଁ ଦେଖିଲି? କେନ୍ତା କରି ନାଇଁ ଦେଖଲ, ହେନେ ମୁଇଁ ଥିଲି। ସତ୍ କଥା କହ, କାଇଁ ଯାଇଥିଲ ଯେ? କାହିଁ ନାଇଁ ଯାଇ। ମାମୁଁ ଗୋ, ଦେଖିଆ କେନ୍ତା କହରି ଯାଉଛନ୍ ମା ଗୋ। ହଏ ଶୁନ୍, ଦେଖ କେନ୍ତା କରୁଛନ୍ ଯେ। କେନ୍ତା ମରୁଛନ୍ ଦେଖ ତ ଯେ। ହଏ, ସତ୍ କଥା କହ, କାଇଁ ଯାଇଥିଲ ଯେ? କାହିଁ ଯାଇଥିଲି? ହଏ, ହଏ। ଗୁଟେ କଥା ହେଇଛେ, କାଣା ଜାନଲ ନା ବୋଇଲ ତମେ? କାଁ ହେଇଥିଲା? ଏ ମକର ଆଇଛ ଲୋ। କେନ୍ ମକର? ସେ ଗୋପପୁରର ଦୂତୀ ମକର। ଆଗୋ ମାମୁଁ, ଦେଖିଆ ଗୋ, ଦେଖିଆ। ସେ ଗୋପପୁରର ଦୂତୀ ମକର ପରା ଆଇଛନ୍। ସେମାନେ ତ କାଲ୍ ଖୁଟି ଯାଇଥିଲେ, ଆଜ୍ କେନ୍ତା ଆସଲେ? କାଁ ହେଲା ଯେ? କାଁ ଚୁରେଇଥିଲା ଯେ? ହେନ୍ତା କାଁ? ଓ, ଚାଉଲ୍ ଚୁରେଇକି କାଁ ଘିନିଥିଲେ? ଓହୋ, ବଏଲେ ହେନ୍ତା କାଁ? ଏଇ, କେନେ ଅଛନ୍? କେନେ ଅଛନ୍? ଆମର୍ ବାରି ଆଡେ ଅଛନ୍ ଲୋ ବନି, ସେ କଦଲୀ ବଗିଚା ଲେମ୍ବୁ ବାରି ଯେନ୍ ଅଛେ, ସେଖେନେ ଲୁକି ଯାଇଛନ୍। ଫାସି ଗଲା ଗୋ ମା, ମା ଚୁନି ପରେ ହେ କେଲା ଚୁନିଟା ଭାଇ ଖାଇ ପିଞ୍ଚଲେ ଟହେରାଡ଼ି, ହେ କେଲା ସବୁ ରେ ଯିବେ ଲେଖା ଲାଗୁଛେ। ଆଗୋ ସଲମାନ ଖାନ। ନା ଲୋ, ଡାକ ଦେଲେ ଶୁନବେ ତ? ହଁ, ଡାକ ଦେଲେ ଶୁନବେ, ତମକୁ ଡରି ଦେଇକରି ଲୁକି ଦେଇଛନ୍, ଡାକ ପରେ। ଜେନା ହୋ ମକର ହୋ ମକର। ଜା ହୋ ମକର। କାଣା କେ ଚିଲଉଛେ? ନା ରେ ଭାଇ, କାଇ ପିଚରା ଟହେରାଣି, ଏବେ କାଣା କାଣା ଖାସ କା ଏବେ ସୁନ୍ଦର ଦିଶୁଛେ। ଦେଖୁଛ ଗୋ, ଦେଖୁଛ, ତମ ନନୀର କଥା ଦେଖ, ଇ ଦୁଃଖ ଗଲା, ସୁଖ ଗଲା, ସେ କେନ୍ତା ଦିଶୁନି ଯେ ସେଟାକେ ନଜରଟା ପଡ଼ିଛେ ଆଗୁ। ମୁଟା ଦିଶମି ନାଇଁ ହଏ ଲୋ, ଆଗ ଛୁଆମାନେ ଛୋଟ ଛୋଟ ହେଇଥିଲେ ଚିନ୍ତା ଅର ଥିଲା ଯେ ଶୁଖି ଟାଠି ଯାଉଥିଲି। ଏହେଦେ ଛୁଆମାନେ ତାକର ହାତେ ପାତେ ଖାଇ ଜାନଲେ ନା ଗୋ, ଅଚିନ୍ତା ରହେନି, କେନାକେ ଦିହି ପାନେ ଫୁଲତା। ଆଇଁ? ନାଇଁ ଲୋ ନନୀ, ଖାଉଥିବେ କାଣା ଯେ, ଉଷ କଷା ଖାଉଥିବେ କାଁ, ଟାବଲେଟ ଯେ ନାଇଁ କାଁ? ହଏ, କିଛି କିଛି ନାଇଁ ଖାଇବାର ନା ଗୋ। ସେଟା ଖାଉଛେ ରେ। Iron tablet. ନିହେଲା କଥାବାର୍ତ୍ତା କହୁଛି। ଯେ ନନୀ ଲୋ, ଗୁଟେ କଥା ଲୋ ବନି, କାଣା ଜାନିଛ? ମୁଇଁ ତମକୁ କେତେ ଥର ଶିଖାସି। କାଣା ବୋଲି? କାଁ ବୋଲି? ଘରକେ ଯେ ଗୁଟେ ଆସବା, ମୁଡ଼ିଆଟେ ମାରବ, ପାନି ଗୋଡ଼େ ଦେବ ପହଲା ବୋଲି କରି କେତେ ଥର ଶିଖାସି ତମକୁ। ଖାଲି ନା ହେଲ କଥା ମାନେ କହି ଜାନିଛ, ଖାଇବାରଟା ଜାନିଛ। ଦେ, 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 ଚଲନ ବଏଲେ ଟିକେ ନାଇଁ। ମୁଡ଼ିଆ ମାର। କିଛି ନାଇଁ, ମୁଡ଼ିଆ ମାର। ଯଦି ଖଟି ଯାଇଥିଲେ ତିନଟାର ମା ହାତାନ ଜାନିଛୁ? ଆଇଁ, ହେଁ? ହେଁ? ଆଇଁ? ହେନ୍ତା କରି ଉଲଗି ଆସନ୍ ପରେ। ହଏ। ମୁଡ଼ିଆ ମାରସନ୍ ରେ ବହୁ। ଡରି କରି ପଲାବେ। ହଏ ଲୋ। ଛାଟେ କରି, ଲାଙ୍ଗଛାଟେ କରି। ତମର ବହୁର ମକର ପରା ମୁଇଁ, ମତେ ବହୁ ବଲବ ମୁଡ଼ିଆ ମାର। ହଏ। ଆଁ? ହେଁ। ଏ ଭଲେ ଥ, ତଲେ ଥ, ମଇଖ ମଲମଲଉଥ, ଦଇଖ ଦଲଦଲଉଥ, ଥଣ୍ଡାଖ ଥଲଥଲଉଥ, କଙ୍କରଖ କରକରଉଥ, ଯେତେବେଲେ ଦେଖଲେ ଆମର ଦେବେନ ଢୁଲିଆର ପଛେ ପଡ଼ିଥ, ଉଠ। ଇମା କାଣା? ଇଉଣୁ ଦେଖଲା ସାମୁଡ଼କା କେନ୍ତା ଦିଶୁଛେ? ତୁଇ ଗଲି ଗଲୁ? ହଁ, ନାଇଁ ଗଲି ନେମି। ଏଡ଼କି ମନୁଷ୍ୟ କେନ୍ତା କରି ଗଲୁ ଗୋ ତୁଇ? ହେଡ଼କି ତେ ମତେ ସୁରୁଟା ଏଡ଼କି ଜାଗା ଜାଗା ହେଲେ ବି ଗଲି ଯାସି। ଯେ ନନି ଲୋ, ମୁଡ଼ିଆ ମାଇଲ, ହେଲେ ଗୁଟେ କଥା। ଆଏଁ? କାଣା ଜାନିଛ? ତାକର ସେମାନେ ଫେର୍ ଆଇଛନ୍। ତାକର ସେମାନେ ଆଇଛନ୍। ହଁ, ନାଇଁ କହେ ଯେ, ଆସ ଦେଖେଇ ଦେମି ଆସ। କେନ୍ଟା କହେମି? ଏ ଦେଖ ତ। ଆ ଦେଖ। ସଜା ଠିଆ ହ। ଦେଖ। ସାଇଜ ଦେଖ। ଆମର ଗବ ପୁରା ଲୁଭେ ମରି ଯାସନ୍। ଏ ଦୁତି ବୁଢ଼ୀ ବୟସେ ବି କେନ୍ତା ଘଏତାଟେ ପାଇଛେ ରେ, ତାର କର୍ମେ ଭାଗ୍ୟ ଲେଖା ଥିଲା ବସନ୍, ଲୁଭେ ମରି ଯାସନ୍। ଦେଖ, ପିଲାକେ ଦେଖ। ହେମାନେ ଗଲେ କାଁ କରି ଦୁଃଖ ମନା କେବେ? ଆର୍ ମୁଡ଼ିଆଟେ ମାରି ଦିଅ। ଇଟା ସେ ପିଲା। ମା ଗୋ, ଆର୍ କେନ୍ତା ସେ ମା ଗୋ କହୁଥିଲ ଯେ, ଏବେ ଜିମ୍ ଯାଉଛନ୍ ବୋଲୁଥିଲ। ଏ, ଡେଣା ନାଇଁ, ଡେଣା, ଡେଣା। ଡେଣା ବୋଲବୁ। ଦେଖ ଜୁଲି, ଦେଖ ରେ ବହୁ। ମୁଡ଼ିଆ ମାର। ମା ଗୋ, ସୁନ୍ଦର ପିଲାଟେ। ସୁନ୍ଦର ପିଲା, ଲୁଭେ ହେବୁ। ଡେଣା ହେଇଛେ, ଡବଲୁ ଡବଲୁ ଥି ଲାଗସନ୍, କେନ୍ତା ସେ ଏନ୍ତା ଦିଶୁଛନ୍? କାଁ ଦିଛେ? ଠିଆ ରହିଛେ ସାଇଜ ରେ। ହଏ, ହଏ, ମା ଗୋ, ହେଟା ଆକ୍ସିଡେଣ୍ଟ ହେଇଯାଇଛନ୍। ମାଇଣ୍ଡ କର ରେ ବହୁ ପହେଲା, ପଛେ କହେବ। ଚାଲି, ଆଗ ଚାଲି ଦେବ। ଆ ଦେଖ ତ ସେ ଷ୍ଟାଇଲ ଯେନ୍ ଚାଲସ ନାଇଁ କା? ହଁ। ଷ୍ଟାଇଲ ଚାଲି ଚାଲ। କେରେ ହୋ, ଉଠ ବାଟୁ କେରେ ହୋ। କେରେ ହୋ ଲୋ। ହଁ, ଚାଲ, ଷ୍ଟାଇଲ ରେ ଟିକେ ଚାଲି ଦିଅ। ଚାଲ। ଏନ୍ତା ଷ୍ଟାଇଲ କରସନ୍ ଇମାନେ, ଜାନିଛ? ଇଆଡ଼େ ଅଛେଁ। ଆଦେ ପିଲା ଦେଖ। ହଁ, ଯେନ୍ତା ବି ହଉ, ମୋର୍ କଣା କୁଜା ମତେ ସୁନ୍ଦର ରେ ବହୁ। ହେଁ? କେତେ ବାଉନୁ ଥିସି। କିଏ ଜାନିଛେ? ମାର ମୁଡ଼ିଆ ମାରି ଦିଅ। ଡେଣା ନାଇଁ ଗୋ, ଡେଣା ବୋଲବୁ। ହଁ, ଡେଣା ଦେଖ। ଦେଖ ତ, କାଣା କେ ଦେଖ? ମାରି ଦିଅ, ମୁଡ଼ିଆଟେ ମାର। ଏଇ, ଦେଖ ଟଙ୍କା। ହଇଲା ମାଇ, ଥାଉ, ଏ ଚାଲ, ପଲାମା, ଚାଲ। ଆ, ଆ, ଆ। ନାଇଁ, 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 ଆସ, ଆସ। ଏ ନନି, ମାର, ମୁଡ଼ିଆଟେ ମାରି ଦିଅ। ତୁଇ ହେନ୍ତା ନି ହ ଗୋ ବୁଆ, ବଲସି ମୁଇଁ। ସଜା ଠିଆ ହ। ମତେ ଡାକି ଦେଲା, ସମ୍ଭଲେଇ ନି। କାଁ କରି ଡାକୁଛୁ? କାଁ କରି ଡାକୁଛୁ ରେ ବହୁ? ମଲା। ଦେଖୁଛୁ? ମାର ଲୋ, ମୁଡ଼ିଆ ମାର। ଗୋ ମା। ମଲା ରେ। କଲ ଛି ଯାଏସ କେନ୍ତା ବହୁଟଲି। ହେ, ତୋର ମକର ଛିସି, ତୋର ମକର ଘଏତା ବସି, ତୁଇ ବି ଆ ଘଏତା ବଲବୁ, ଆ। ହଁ, ବଲି ଦେ। ଦେଖୁଛୁ କାଁ? ଇ ବି ମରି ଯାଏସି। ନାଇଁ ହେଇପାରେ, ମୁଡ଼ିଆ ମାରି ଦିଅ, କାଁ କରି ମାନ୍ୟ ଧାନ୍ୟ ନାଇଁ କଲେ ବୋଲବେ। ଛି ରେ ମା, ତୁଇ ବି, ଆ, ଇନା ଠିଆ ହ, ହଁ, ମାର, ମାର। କାଁ ହେଲା ଗୋ? ଭଲେ ଥା, ତଲେ ଥା, ନୂଆ ବନ୍ଧର କଇଁ। ଆର୍ ଏନ୍ତା କିସ୍ଟେ ମାରିଦେମି ଯେ ଚିରକି ପକାବୁ। ମାଗୋ, ଏ ଛାଡ଼, ଛାଡ଼, ଛାଡ଼। ନାଇଁ ଧରବ ଇତା। ଛାଡ଼ ଲୋ, ତାକର କଥା ନାଇଁ ଧରବ ଭାଇ, ଖେଚଡ଼ିଆଟା। ହଁ, ଏନ୍ତା ତ ହଉଛନ୍ ଲୋ। ହଁ ତ। ଆସ, ଆସ। ନାଇଁ ଧରବ ତାକର କଥା। ହଁ, କାଁ ହେଲା କହିଦେଲେ ଯେ ଖେଚଡ଼ା ବି କହିଦେଲେ ହେନ୍ତା ହସି। ଦେଖ, ଦେଖୁଛ, ଦେଖୁଛ, ଦେଖୁଛ। ଦେଖୁଛ ଲୋ। ଛାଡ଼ ଲୋ, ନାଇଁ ଧରବ, ହେଲା? ହେ, ତମର ବହୁକେ ପଚରାଲେ ନାଇଁ ହେତା? ମତେ ପଚରଉଛ ଯେ। କେନ୍ତା ଆଇଲେ? ତୋର ଦାଗରକୁ ନାଇଁ କହେବ, କାହାକେ ନାଇଁ କହେବ ବୋଇଲେ କହେମି। କାହାକେ କିଛି ନାଇଁ କହେ, ମତେ କହ, ନାହେଲେ ମହା ମୁସ୍କିଲ ହେବା। ଯେ ନାଇଁ କହ ତ, କାହିଁ ଆସିଛନ୍ ଜାନିଛ? ସେ କାହ୍ନୁ ନାଇଁ କା ମତେ ଯେନ୍ ମାଇ ବୋଲସନ୍, ସେ ପିଲା ଲାଡ଼େ କହିଲେ କି ଗେଲେ କହିଲେ, ସେ ପିଲା ତ ସୁରୁଟେ ଅଛନ୍। କେନ୍ କାହ୍ନୁ ବୋଇଲ? ସେ ଗୋପପୁରର ଯେନ୍, ସେ ମୋର ଭଞ୍ଜା। କେନ୍ ଗଞ୍ଜା? କେନ୍ ଗଞ୍ଜା? ଭଞ୍ଜା ଲୋ। ସେ ଭଞ୍ଜା, ସେମାନେ ପରେ ବୋଇଲେ, ମୋର୍ ମାଇକେ ମୁଇଁ ଭଲ୍ ପାଉଛେଁ। ଆର୍ ଯ ଗାଲି ଦେବ ତାକର୍ ବିନା ମୁଇଁ ରହି ନାଇଁ ପାରବାର୍ ବୋଇଲେ, ଏନ୍ତା ତାକର୍ କଥା ଧରି କରି ଦେଖ ତ, ଖାଇ ଖାଇ ଆଇଛନ୍ ଯେ। ଆରେ ଭାଇ, କାଇଁ ପିଞ୍ଚଲେ କହେଲାଣି? ଆମ ଘର ଭାଇ କାକେ ଦେମି ରେ କାଇଁ? ଏ ମା, ଏ ମା। ଏ ବହୁ, କାହାକେ ଦଉଛୁ ରେ? କାଣା ଦେବୁ? କାଣା ଦେବୁ? ଏ ଛାଡ଼ ତ, ମୁଇଁ କେଣା ଦେଖୁଛି। ମାଗୋ, କାହାକେ ସପୁଛି ରେ? ମହାପର ଶାଗ ଖାଇ, ମୂଲା ଖାଇ, ପକଡ଼ି ଖାଇ, ଇଟଲି ଖାଇ, ମହାପର ପନକି କିଛି କାଁ କାଁ କରବୁ କାଁ? କାଁ କରବୁ? କାଁ କରବୁ? କାଁ କରବୁ? ଆରେ ମୁଇଁ ବି ବହୁତ ଟିକେ ଦେଇଦେମି ଯେ। କିଛି, କିଛି, କିଛି। ଏ ମାଗୋ। ମାଗୋ, ମାଗୋ। ରାଗ ତୁଇ ନି କହବୁ ଗୋ ମା। ଦେଖୁଛ ତ ତମ ନାନୀର ଚଲନ ଦେଖ। ଚଲନ ଦେଖ, କାଣା ଠିକ ତ କହୁଛ ନା? କହିଦେଲି। ଯେ ଯିବ କି ନାଇଁ? ନାଇଁ ଯାଉ ଆମେ। ନାଇଁ ଯାଉ। ଏନ୍ତାଟା ମାନେ ଭଲ୍ ନାଇଁ ସେ ଲୋ। ଆଇଁ, କେନ୍ତା? ଭଲ୍ ନାଇଁ ସେ। କାଁ ହେଲା ଯେ ଭଲ୍ ନାଇଁ? ଲୋକେ ବାକେ କାଁ ବଲବେ? ତମେ ଫିରି ଯିବ କି ନାଇଁ କହ ତ? ନାଇଁ ଯା, ନାଇଁ ଯା, ନାଇଁ ଯା। ନାଇଁ ଯାଅ। ନାଇଁ ଯା। ଯିବ କି ନାଇଁ ବହୁ? ନାଇଁ ଯା। ନାଇଁ ଯାଅ। ଏ ମା, ରାଧିକା ବୋଇଲେ ପଲାରେ ଦୂତୀ। ଆର୍ ଦେଖି ତୋର ଗୀତି ଲାଗଇ ଭୀତି। ଏ ମା, ରାଧିକା ବୋଇଲେ ପଲାରେ ଦୂତୀ, ଦେଖି ତୋର ଗୀତି ଲାଗଇ ଭୀତି। ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପିରତି ଅଟେ ବିଷ ପରି, ଆର୍ ପର ପ୍ରୀତି କରି ଅକଲ୍ୟା ନାରୀ ବଳି ଗଇଲା ପାଷାଣ। ସେ ତ ରଖିଗଲା କଥା ଗଇଲା ପତିକା, ଦୂତିକା ଲୋ ଦୂତିକା। ବହୁତ ପର ପିରତି ବିଷ ମରେ ଦୂତିକା। ଆରେ ଯା ଯା ରେ ଦୂତୀ କହୁ ଅନୀତି ରେ, ଆର୍ ମୁହେଁ ତୋର ସରମ ନାଇଁ। କେନ୍ଟା କିଏ ରେ? ଆର୍ ପର ପିରତି କେଡ଼େ ଅନୀତି, ଏ ମୋ ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। କେନ୍ତା? ଭଲେ ଥ, ପଟ ହେଇକରି ମରି ଯାଅ ଦୁହି ଜଣ। ଆରେ ଯା ଯା ରେ ଦୂତୀ କହୁ ଅନୀତି ରେ, ମୁହେଁ ତ ସରମ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ହଇ ଖାଇ ଦୂତୀ ଲୋ ତୁହି ଜାଣିବୁ କାହିଁ। ମା ଗୋ ମା, କାହିଁ କହେନି ରେ ମୁଇଁ ମା? କେନ୍ତା ହେବା? ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯହିଁ ଯିବ ହେବ ଅଶୁଭ ଲୋ, ହୁଏ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯହିଁ ଯିବ ହେବ ଅଶୁଭ ଲୋ, ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ, ଗୃହ ତ ରହେ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଅନୀତି, ହଇ ଖାଇ ଦୂତୀ ଲୋ ତୁହି ଜାଣିବୁ କାହିଁ। ମୋର୍ ମୁଦି ଚୁରେଇ ନେଲା ଗୋ ମା। ମୋର୍ ମୁଦି ଚୁରେଇ ନେଲା ରେ କାଲୁଆ। ଆ ଦେଇ ମାନେ, ମାନେ ଦେଇ ତ। ଆ ଦେଇ ପରା ଲୁକେ। କାଲା ମୁଦି ଚୋର୍ କରା ବାଲେ ବୋଲବି। ଦେଲା କି ନାଇଁ ଗୋ? ନାଲେ କହିଥିତେ ମୁଦି ଚୋର୍ କରା ବାଲେ ବୋଲବି। ନାଇଁ, ନାଇଁ, ଦେଲା, ଦେଲା। ଇ ଲେଛିଡ଼ି ନେ ସବୁ ଅଛେ। ଏ ବହୁତ ରି, କେବେ କେବେ ତୁନ୍ ଶାଗ ଟିକେ ମାଗିଥିବୁ ବହୁତ ରି। ଏ, ଆମେ ବହୁତ ରି କେ। ଦେଖ ତ ଭାଇ, କାଇଁ କାଣା କାଣା ପିନ୍ଧି ଏବେ ନୂଆ ନୂଆ ଦିଶେ। ପିନ୍ଧି ନାଇଁ, ତା ଚୁକୁ ତା ଟଙ୍କା ନୁହେଁ, ତା ବେଗରେ ବାନ୍ଧି ତାରେ ବହୁ। କାଣା ଦେଖୁଛ? ଠିକ୍ କଥା କହୁଛନ୍, ତମକୁ ଏତେ ବୁଝେଇକରି ବୁଝାଲି, ଆଗରୁ ବି ନାଇଁ ବୁଝୁଛ। କାଁ ହେଲା ଜାନିଛ? ଆର୍ ପତି ହିଁ ଗତି, ପତି ସଗତିରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆର୍ ପତି ହିଁ ଗତି, ପତି ସଗତିରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆରେ ଯାହାର ଯୋଗ ଯେନ୍ଠାନେ ଥିବାରେ ରହେବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଇଁ ନମା ଲେଖେ ବିପିନ ବିଚାରୀ। ଆରେ ତୁ ଅନ୍ୟଥା ଗେଲେ ଦୁତି କାଳ ନାରୀ ଜନ୍ମ ବୃଥା ହୋଇ। ଆର୍ ପର ପିରତି କେଡ଼େ ଗନୀତି ଲମ୍ପଟି ଦୁତି ଲୋ ତୁଇ ଜାଣିବୁ କାହିଁ। ଆର୍ ପର ପିରତି କେଡ଼େ ଗନୀତି ଭାଇ ଖାଇ ଦୁତି ଲୋ ତୁଇ ଜାଣିବୁ କାହିଁ। ଆଗୋ ପଲେଇ ଆ, ତ୍ରିନାଥର ମା। ଆ ପଲେଇ ଆ। ମା ଗୋ ମା। ହେନ୍ତା ହେସନ୍ କାଁ ଗୋ? ତୁମେ ତ ଜାନିଛ। ମା ଗୋ ମା, ହଏ ଗୋ, କାଣା ଖାଉଛୁ, ବାନ୍ତି କଲୁ କାଁ? ତୁଇ ତ ଜାନିଛୁ, ଯେନ୍ ମିସ୍ତ୍ରୀ ଯେନ୍ ମନ୍ଦିର ଗଢ଼ଲେ ଯେନ୍ତା ନାଁଟେ ରହେସି, ମୋର୍ ବି ହେନ୍ତା ନାଁଟେ ରହେବା ବଲିକରି ଇ ଖଞ୍ଜା ଖୁପାଟେ କରସନ୍ ନି କାଁ ଗୋ ନନା? ମା ଗୋ, ଇ ଟିପି ଲେଞ୍ଜେ ଠିଆ ହେସି। ମୋର୍ ସତୀ ସାବିତ୍ରୀ ପାର୍ବତୀ, ମୋର୍ ବୈଠା ଜାଲି, ମୋର୍ ଡିବ୍ରି ଜାଲି, ମୋର୍ ଲଣ୍ଠନ ଜାଲି, ମୋର୍ ଲାଇଟ୍ ଜାଲି ବଲସୁ କାଁ ଗୋ? ହଁ? ସଲତା ଜାଲି ବଲବୁ। ଇ ବହୁ ପରେ ତାର୍ ଘଏତାକେ ସେବା କରୁଛେ। ହଁ, ମୁଇଁ ଡେଲି କରସି। ହେଁ? ସେବା କରୁଛେ ତାର୍ ଘଏତାକେ। ସେବା କଲେ କାଁ କରବୁ? ସେବା କଲେ କାଁ କରବୁ? ଇ ଛୁଆ ନାଇଁ କି ପିଲା ନାଇଁ, ଚାରଟାକେ ଦେଖଲେ, ଏଇ, ତୋର୍ ଛୁଆ ଆଡ଼କିଟା ଅଛେ କାଁ ରେ? ଇତାକେ ବଲୁଥିବା, ଏଇ, ତୋର୍ ଛୁଆ ଆଡ଼କିଟା ହେଲାନ କାଁ ରେ? ତୋର୍ ଛୁଆ ଆଡ଼କିଟା ହେଲାନ କାଁ ରେ? ବଲୁଥିବା ଆର୍ ପରର୍ ଛୁଆକେ ଆବରିକିରି ଧରୁଥିବା। କିଏ ଆବରିକି ଧରଲା? ହେ, ତମ ନନୀ? ଆମ ନନୀ ଏଟା ଦିନେ ସଉକିରେ ଧରିଦେଲେ। ହେ ଦିନୁ ଯ ମୋର୍ ଛୁଆର୍ ଚୁନ୍ନା ନାଇଁ ଛାଡ଼ବାର୍, ଉଠ ବସ୍, ଉଠ ବସ୍ ହେଇଯାଉଛେ ଛୁଆ, ଦେଖ ତ। ଯେ ଆମ ନନୀ କାଁ କଲେ ଯେ? ତମ ନନୀ ଟଣେଇଟା। ହଁ? ତୋର୍ ତ ଟଣେଇ ମୁହୁଁଟେ କରିଦିଛେ ରେ ବହୁ। ଟଣେଇଟା? ହଁ। ମତେ ହେଥିର୍ ଲାଗି ଡେଲି, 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 ଡେଲି ବେଲବୁଡ଼ାକେ, ବେଲବୁଡ଼ାକେ ଆଉଛେ ଆର୍ ଚୁହୁଁଛେ। ଏ ମା। କେ ଆଉଛନ୍ କି ସୁତା ଲମ୍ବାଉଛନ୍? ସୁତା ସୁତି ଯଦି ଲମ୍ବାତା ବୋଲେ ମୁଟା ସୁଟା ହେତି। ପାସ୍କେ ଆସିକି ଚୁହୁଁଛେ। ମରି ନାଇଁ ଯାଉଛ କେନ୍ତା? ଇ ବହୁତ ଦିନର କଥା ତୁଇ କାଁ ଜାନଛୁ? ଇ ଘର ଖଟି ନାଇଁ ଯିବା ଟଣେଇ କାମ ଶିଖଲା ନ। ଆର୍ ଘର ଖଟି ଗଲା ଇ ଗୁଟା ଗାଁ ଖାଇବା, ତାକର୍ ନନୀ ନେ କିଏ ସାଙ୍ଗସାଥି ହେବ ନାଇଁ, ଜାନିଛ ତ? ସାଙ୍ଗ ଆସି ବୋଲେ ହେ ବିଚରା। ହଁ, ତ ଯେନ୍ ଚୌକିରେ ଦେଖୁଛନ୍ ଯେନ୍। ହଁ? ସେବା କରୁଛେ। ହଏ ବହୁଟୁରି, 10ଟା ଘଇତା କଲେ ବି ଅସତି ନାଇଁ। ଶୁଣ ଗୋ, ମା ପର ମାଛି ମୁଦିଆ, ବିରକ୍ତିଆ, କଙ୍କରା କୁଲା, ପରଦୋଷିଆ, ହନୁମନ୍ସିଆ। ତମେ ଅଛ ଆର୍ ଏନ୍ତା ବୋଲୁଛ, ନାଇଁ ଥିଲା ବେଲେ ଆର୍ କାଣା ନାଇଁ, କାଣା ନାଇଁ କରୁଥିଲି। ନାଇଁ ଥିଲା ବେଲକେ ମୋର୍ ମୁନସ, ୱାନ୍, ଟୁ, ଥ୍ରୀ, ମୋର୍ ଘଇତାର୍ ଧର୍ମ, ମୋର୍ ଘଇତାର୍ ଧର୍ମ ଅଲ୍ ଇଣ୍ଡିଆ ଫ୍ରି। ଆର୍ ମୋରଟା ଥ୍ରୀ। ତିନଟା। ହଁ, ତିନଟା। ହଏ ରେ ବହୁଟି, ମାଝି ଗୁଟେ ହେଇଥିବୁ, ନିଜର ମୁନୁଷ ଗୁଟେକେ ଆତେ ନାଇଁ ରଖି ପାରୁଥିବୁ। ମାଝି ଜନମ ହେଇକରି ଲାଭ କାଣା, ଲାଭ କାଣା? ଜାତି ଗାଁରେ ମରି। ଚୁପ୍ ମରିଯା। ନିନ୍ଦା ହେଇଯିବା, ଆଇ ଆଜ୍ଞାକୁ ବୋଲଛେଁ। ମରି ମୁରା ଗଲେ ମତେ ଆର୍ କିଏ ଦେବା ରେ? କାଁ କିଏ ଦେତା? ତୁଇ ବଡ଼ ଦେଉଲେ ପାନ୍ ଦେବୁ। ବଚିଥା। ହରେ ବହୁଟୁରି, ନିଜକେ ଦେଖ, ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛି, ନା ଗୋ ଦଦା? ଆର୍ ସଂସାରକେ ଦେଖିକିରି ଚଲଲୁ। ପଟେ ପଟେ ରେଟେ ରେଟେ ପଟେ ପଟେ ରେଟେ ରାଗ ଭୁଗା ମାରବୁ। ଉଦା କପଡ଼ା ପେଟ ଦେଇକିରି ଶୋଇବୁ। ନା ଗୋ। ଆଲ ପିରତି କେ ନିନ୍ଦା କରୁଛ କେନ୍ତା? କେ ମାଗୋ, କେ ମାଗୋ, କେ ମାଗୋ? ଇଟା କାର ହାବଡ଼େ ପଡଲି ରେ? ମା ଗୋ ଚାବରି, ଇ ବହୁଟୁରିକେ ହେତି ଲାଗି ଗୋ ନାଇଁ ଖଟି ଯିବାର, ଜାନଛ କି ନି? ହେଁ? ମାଗୋ, ମାଗୋ। ଆଲୋ ପିରତି କେ ନିନ୍ଦା କରୁଛୁ କେନ୍ତା? ଏ ମୋର୍ ପିରତି କେ ନିନ୍ଦା କରୁଛୁ କେନ୍ତା ଲୋ? ଇ କାଣ୍ଡାରେ ଶୁଣ ରାଧିକା ମା, ହେ ମନ ଦେଇ ଶୁଣ ରାଧିକା। ମା ଗୋ। ପକାଉଛେ, ତାର ପାସ୍କେ ଯିବୁ ରେ। ଇ ବହୁଟୁରି ମୁହଁ ଦେଖିଲେ ବି ଜୁଏ ନାଇଁ ଜଣା ପଡୁଛେ, ଦେଖ, ଦେଖ। ଆଁଖ୍ ଦେଖ, ଢେଲ ଢେଲ ଆଁଖ୍ ଦେଖ। ଆଲୋ ପିରତି କେ ନିନ୍ଦା କରୁଛୁ କେନ୍ତା? ଏ ମୋର୍ ପିରତି କେ ନିନ୍ଦା କରୁଛ କେନ୍ତା ଲୋ? କେନ୍ତା ରେ ଶୁନ, ମଲା ରେ, ମଲା ରେ, ମଲା ରେ, ମଲା ରେ, ମଲା ରେ। ଦେବତା ଲାଗଲାନ। ମାମୁଁ, ସବୁ ଲୁକୁ ହେତି ଲାଗି ଗୋ। ଇ ତାର ବହୁର ଲାଗି, ଇ ତାକର ନନୀ ଲାଗି ବି ଇ ବହୁଟୁରିକେ ଛୁଆ ପିଲା ନାଇଁ ହେବା, ନହେଲେ ନାଇଁ ହେତେ ନ। ଆ ଦେ, ଏ ଦେଖ, ବହୁଟୁରି ଗୁଟେ ବର୍ଷ ଖଟି ଯାଇଥିଲୁ, ଦେଖୁନ୍, ଦେଖୁନ୍, ମତେ ଦୁଇଟା ହେଲେ ନ, ଇ ତୋର ବହୁକେ ଛୁଆ ପିଲା ନାଇଁ ହେତେ, ହାଁ? ନାଇଁ ହେତେ? ଇଟା ଦେଖୁନ୍, ଦେଖୁନ୍, ଯୁଡ଼େ ହେଇଗଲେ ନ, ଇଟା 3 ନମ୍ବର ପା ଲୁଡିଂ କରିଛେ। ଏ ମାଗୋ, ଏ କଥା ନାଇଁ କହେବୁ, ଟଣେଇ ଲାଗି ଯାଏସି, ଜାନିଛୁ? ଟଣେଇଟା। ଆଲୋ ପିରତି କେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତି କେ ନିନ୍ଦା କରୁଛ କେନ୍ତା ଲୋ? କେନ୍ତାରେ ଶୁଣ ରାଧିକା ମା, ମନ୍ଦେଇ ଶୁଣ ରାଧିକା। ହଏ ଲୋ ବହୁ ଟେରି, କେନ୍ତା କେନ୍ତା ଲୁକ୍ କେନ୍ତା କେନ୍ତା କାମ କରୁଛନ୍ ଅଚିନ୍ତା ରହେବାର୍ ଲାଗି। ଆର୍ ତମକୁ ନାଇଁ ରୁଚାଉଛେ। କେନ୍ତା କାମ କରୁଛନ୍ ଜାନିଛ? ଆଲୋ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବହୁ ରମ୍ବିଲେ ପୁଣି ମା, ଭାଇ ବହୁ ହରିଲେ ପୁଣି। ଏ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବହୁ ରମ୍ବିଲେ ପୁଣି ମା, ଭାଇ ବହୁ ହରିଲେ ପୁଣି। ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇବାର ସାଙ୍ଗେ ରମଣ କରିଥିଲେ, ସେଟା ଚଲଲା, ଆର୍ ତୁମର ବହୁ କାଁ ପିଲା ନିକି ଗଲେ ନାଇଁ ଚଲୁଛେ? ଏ ବହୁ, ମୁଇଁ ଗଲା ଆମର ଦେଢ଼ଶୁର ନେ ରମଣ କରମି। ଓଏ, ତମେ ବହୁତ ଟୁରି। ହେତି ଲାଗି ହେନ୍ତା ନାଇଁ, କାଁ ହେଇଛି ଜାନିଛ? ଆର୍ ପଣ୍ଡୁ ଧୃତରାଷ୍ଟ୍ର ହଇଲେ ପ୍ରକଟ, ହଇଲେ ପ୍ରକଟ, ହଇଲେ ପ୍ରକଟ। ଆର୍ ମହାଭାରତର ଅଟେ ବାରତା ଲୋ, କାଣ୍ଡରେ ଶୁଣ ରାଧିକା ମା, ମନ୍ଦେଇ ଶୁଣ ରାଧିକା। ଏ ମୋର୍ ପିରତି କେ ନିନ୍ଦା କରୁଛ କେନ୍ତା? ଏ ମୋର୍ ପିରତି କେ ନିନ୍ଦା କରୁଛ କେନ୍ତା ଲୋ? କେନ୍ତାରେ ଶୁଣ ରାଧିକା ମା, ମନ୍ଦେଇ ଶୁଣ ରାଧିକା। ମଲା ରେ ମଲା। ହାପର ହେଇଛେ, ଲେଞ୍ଜ କାଟୁଛେ। ହଏଲେ, ବ୍ୟାସଦେବ ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇବାର ସାଙ୍ଗେ ରମଣ କଲେ, ସେଟା ଚଲଲା, ତୁମେ ପିଲା ନିକେ ଗଲେ ନାଇଁ ଚଲେ? ଆମର ମନ ନାଇଁ। ଯଦି ହେଟା ତୁମର ମନ ନାଇଁ, ଏଡ଼େ ବଡ଼ ସଂସାର ମଧ୍ୟରେ ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘଇତା କରଛନ୍, ହେଲେ ବି ସତୀରେ ଅଛନ୍, ଜାନିଛ? କିଏ କିଏ ନାଁ ଧରିକରି କୁଟକୁଟ କରି କହବା ତ କହବା ନା। ଇ ମା ଗୋ, ସେ ସେତ୍କି ମନ ଥିସି, ଆର୍ ଟିପି ଲାଞ୍ଜା ଠିଆ ହଉଥିସି ତୋର ବହୁ। ମୁଇଁ ନି ଜାନବାର୍। କିଏ କିଏ ପାଞ୍ଚ ପାଞ୍ଚଟା ପତି କରିଛନ୍ ଜାନିଛ? ଆଲୋ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ହି ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। କାଁ ବଏଲ, କାଁ ବଏଲ? ହଏଲୋ, ଗୋମାତା ଦ୍ରୌପଦୀ କୁନ୍ତୀ ପାଞ୍ଚ ପାଞ୍ଚଟା ପତି କରିଛନ୍, ହେଲେ ବି ତ ସତୀରେ ଅଛନ୍, ଆର୍ ତୁମେ କାଁ ଗୁଟେରୁ ଯୁଡ଼େ ହେଲେ ଅସତୀ ହେଇଯାଉଛ? ଏ ବାବୁ, ମୁଇଁ ଗଲା 10ଟା କରମି, 10ଟା। ଏ ମା, ଆ, ଆ, କଲେ ଗଲା ଠସକି ଦେ। ଆ, ଆ, ଆ। ମାମୁଁ ଗେ ହେନ୍ତା ନାଇଁ। ଆଲୋ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଇ ଗୋମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀର ଗଣନା ଭାରତର କଥା। ଏ ମୋର୍ ସତୀର ଗଣନା ଭାରତର କଥା। ଆର୍ ମନେ ଭାବୁଥିବୁ କୁଣାର ଲେଖା। ଏ ତୁମେ ମନେ ହେତୁଥିବ କୁଣାର ଲେଖାରେ। କାଁଟାରେ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ର ତରେ ବୁଆ, ର ଗୋ ମା। ନିକଲ ଭାଇ ଖାଇ। ହେ ତୋର ବହୁକେ ଦେଖ। ଏ! ଆ ଦେଖ। ବହୁ। ମନ ହେଲାନ ମତେ ତିନି ଥର ଲେଖା ଏନ୍ତା, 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 ଏନ୍ତା କରୁଛି ଜାନି। ଏଟା ଫିରି ଯାଅ, ଫିରି ଯାଅ ବୋଲଛେ। ଏଇ, ପିଲାକେ ବାଉନୁଛ? ଚାଲ ଦେଖବ, କୋଶି କାକେର ମିତାନ ଦିଛେ। ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, କିଛି, କିଛି ଖାଇଲା ଟକର ଖାଇବ। ହେଁ, କୁଚି କୁଚି ଖାଇଲେ ଟଣ୍ଟି ନାଇଁ ଲାଗେ, ଜାନଛୁ କି? ଆର୍ ପିଲାର ଅସୁବିଧା କିଛି ନାଇଁ ନ, ଚାଲ ଦେଖବ। କେତେ କେତେ ଜମି, କେତେ କେତେ ଗାଡ଼ି ମଟର, କେତେ କେତେ ଧନ ସମ୍ପତ୍ତି ଅଛେ, ପିଲାର ଘରକେ ଗଲା ବେଲେ ଅସୁବିଧା କିଛି ନାଇଁ ହୁଏ। ହେଗୁଥିବେ ଖାଉଥିବେ, ହେଗୁଥିବେ ଖାଉଥିବ, ଲାଟ୍ରିନ୍ ବାଥରୁମ୍ ସବ୍ ସୁବିଧା ଅଛେ। ଏ, ତମକୁ ଘରୁ ଭଟାକେ ବାହାର କରି ଦେଇଥିଲା। କାଁ କରମୁ ଯେ? ହଗି ଦେବ, ଖାଇ ଦେବ, ଖାଇ ଦେବ, ହଗି ଦେବ, ହଗି ଦେବ, ଖାଇ। ଆସ, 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 ହେଲେ ଚାଲ ଯିମା, ଚାଲ। ହଁ, ଯିବେ। ମା ଗୋ, ସାଇ ଛୁଆ ଗୋ, ଆସ, ଆସ, ଆସ ବୋଲୁଛି। ଆରତି ଥିଲେ ନାଇଁ ଆସେ ମା। ନାଇଁ ହେଇପାରେ। ଆର୍ ଯୋ ଫିରି ଯାଉନ ସେ ବାବୁ ଘରକୁ ବୋଲବ କି, ତମର ମାଇ ପରେ ନା ଆସି ପାରନ ଗୋ ବାବୁ। ଆର୍ ତମ ପରେ ନିଜେ ଯୋ କାଣା ଯେ ପଚରାବେ ବୋଲବ। ଏ ମା। ମା ଗୋ ମା, ଚଟ୍ କରୁଛେ ତୋର ହାତ ଗୁଡ଼, କାଣା କାଣା ମାଖୁଛୁ ଘଷୁଛୁ ଯେ। ଦେଖଲୁ, ହେତି ଲାଗି ଆଜିକାଲି ଯେ କୌଣସି କାମ କରବୁ, ନିରାଶ ନାଇଁ ହେବୁ। ହେତି ଲାଗି ନିରାଶା ନାଇଁ ହୁଏ। ନାଇଁ ଗଲେ ଯେ କାଁ ହେଲା, ଘରକେ କହି ପଠାଲେ ଦେଖ, ଆଜକେ ଆସବେ କି କାଲକେ? ଆଜି ଆସବେ ଲୋ। ଦେଖ ଭାଇ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲଉଛ, ଏନ୍ତା ମଉକା ମିଲେ ନି ନା ଗୋ। ଯାଇଥିଲେ। ଆଇଲେ ଦେଖବ ନ ଖାଲି ଯେନ୍ ଏନ୍ତା କଥା ମାନେ ଯେନ୍ କହିଛନ୍। ଦୁହି ଗାଲକେ ଧରମି ଆର୍ ପଚାମି ନ ପୁରା। ନାଇଁ ପଚାବ। କଞ୍ଚା ରଖିଦିବ, ବୟ ତୋର ଯିବା ନା ଗୋ। ମାମୁ, ନାଇଁ ପଦକେ ବ୍ରହ୍ମାସରୀ ନାଇଁ ଆମେ ବୁଝାଲା କେନେ ବୁଝବେ ଆର୍। ଚାଲ ଯିମା ଚାଲ। ଯ ଫିରି ଯନ। ଆଲୋ ଦୂତୀ ଗାଏ ବଇଲେ ଯାଉଛି ମୁଇଁ, ମୋର ବଲ ସଜନୀ ମାନିଲା ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁ ଟକ୍କର, ମାଗିଯିବ ବୁଢ଼ା ଗୁଡ଼ାର।